କଙ୍ଗାଲୁ, ଏ କଙ୍ଗାଲୁ, ଘରେ ଅଛୁ କେଁ ଗୋ? ବାବା ନାଇଁ ନ, କାମ କରି ଯାଇଛେ। କେତେବେଲକେ ଆସବା? ଆର୍ 5 ଦିନ ଲାଗବା। ଇ ବୁଆ, ବୁଡ଼ାଲା ରେ। ଦିନ ଲାଗବା ରେ। କାଁ ହେଲା ଯେ ହୋ ବବା? କାଲକେ ଯାତ୍ରା ହେବା। ମୋର୍ ବା କେନ ଯାତ୍ରା ଦେଖୁଛେ ଯେ? ତତେ କିଛି ନାଇଁ କହି କେଁ? କାଣା କବାର୍ ଥିଲା କେଁ? ତମର ବୁକା ପଟେ ପଟେ ଅଛେ, ତାକେ ନେଇ ଆସିଛେଁ। କାଁ କରବ ଯେ? ବେଟା କେ ଗାଡ଼ି, କାଲକେ ପରେ ମା ସେମେନ୍ତଲିର ଯାତ୍ରା ହେବା, ଆର୍ ସେନୁ ଛେଦ୍ ପଡ଼ବା। କିଏ କହେଲା? ତୋର ବୁଆ ତ କହେଲା। ଆର୍ ହଁ, ପଇସା ନେଇଛେ। ସେ ବୁକା କେନୁ ଅଛେ କି? ଜଲଦି ନେଲେ ଯାକି, ଆର୍ ବହୁତ କାମ ଅଛେ। ନାଇଁ, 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 ନାଇଁ। ମୁଇଁ ତାକେ ଦେଇ ନାଇଁ ପାରେ। ଇତାର ସାଙ୍ଗେ ଖେଲୁଛେଁ, ବୁଲୁଛେଁ। ଫେର୍ ପଟେ ନାଇଁ ଆନ କେଁ ରେ ବାବୁ? ଦେଖ ବବା, ଇତାର ବଦଲା ମୁଇଁ ପଛେ ଯିମି। ହେଲେ ଇତାକେ ଦେଇ ନାଇଁ ପାରେ। ଏରା ଟିକେ ଆଇବ। ଦେଖ ତ, କେନ୍ତା କୁଦୁଲ କାଦୁଲ ହେଇଛେ। ଇତାଟା ଦେବତା ମାନଙ୍କୁ ଭଲ୍। ଆର୍ ଦେବୀ ଦେବତା ପାଏସନ୍। ଆର୍ ଭକ୍ତ ମାନେ ବି ଗୁଟେ ଗୁଟେ ପାଇ ପାରସନ୍। କାହିଁର ଦେବତା? କାହିଁର ପୂଜା ହୋ? କି ନିଜେ ଖାଇବାର ଲାଗି ମରି ଯାଉଛ? ତୋର ମୁହେଁ ବକ୍ ପଡୁ ରେ ଛୁଆ। ଚିନ୍ତା ନାଇଁ କହ। ଦେବୀ ଦେବତା ବିରଝିସନ୍, ଆର୍ ବିରଝିଲେ ଝାଡ଼ା ବାନ୍ତି ଗୁଡ଼ି ସେନି ପଟ ପଟ ମରି ଯାଏସନ୍। ସେ ଯାହା ହେଇଗଲେ ବି ମୁଇଁ ମୋର୍ ମିଚୁକେ ଦେଇ ନାଇଁ ପାରେ। ସେ ଦେବତା ବିରଝୁ କି ଆର୍ କାଣା କାଣା କରୁ। ଏ ବୁଆ, ମାର୍ କଥାକେ ତୁଇ ଅମାନତି କରି ଭଲ୍ ନାଇଁ କରବାର୍ କଥା। ତୋର୍ ବଂଶ ବୁଡ଼ି ଯିବା। ମୋର୍ ବଂଶ ବୁଡୁ କି ଉପକୁ, ମୁଇଁ କିଛି ନାଇଁ ଜାନେ। ଦେଖ ତ, ଏଡ଼େ ଦୁଖେ ତାକେ ପୁଷିଛେଁ, ପାଲିଛେଁ। ଆର୍ ମାରବାର୍ ଲାଗି ହେଲେ କେନ୍ତି କରି ତମକୁ ଦେଇଦେମି ହୋ? ଆରେ ହୁସିଆର। ଏ ବୁଆ, ମୋର୍ କଥା ମାନି ଯା ଗା ବାବୁ, ନାଇଁ ତ ପାପ୍ ଲାଗ୍ବା। ମୁଇଁ ଦେଖୁଛେଁ ଯେ ଇ ନାଇଁ ମାନେନ। ଇଟାକେ ପାନେ ନାଇଁ ଦେଲେ ନାଇଁ ହୁଏ। ବବା। ହଁ। ନେବ ତ? ନିଅ। ହେଲେ ଇଟାକେ ଛୁଆ ଦିନୁ ପୁଷିଛେଁ। ହେନ୍ତେ କେନ୍ତେ ପଠେଇ ଦେମି? ମୁଇଁ ଘରୁ ଆସି ଆର୍ ନେବ। ହେଲା? ହଁ, ହଁ। ଯା, ଆନବୁ ଯା। ବବା। ହଁ। ଇ ମା ସେମେତ କଲ୍ୟାଣ କି ବୁକାର ରକତ ନାଇଁ ଦେଇକରି ତମର ରକତ ଟିକେ ଦେଲେ କେନ୍ତା ହେତା ହୋ ବବା? କହିଲୁ? ବୁଝି ନାଇଁ ପାରଲି ରେ ବାବୁ। ଇଆଡ଼େ ଟିକେ ନିଘା କର ତ ବବା, ଏଟା କାଣା ଧରିଛେ ଯେ? ବାଃ, ଟଙ୍ଗିଆ କାଁ କରବୁ ରେ ପୁତା? ତତେ ପରେ ମା ସେମେତ କଲ୍ୟାଣ ଛେଦ୍ ପକାମି। କାଁ କହିଲୁ? ଏ ବାବୁ, ଇଟା ସତର୍ ଟଙ୍ଗିଆ ରେ ପୁତା। ବାଜି ବୁଜା ଯିବା, ଥୁଇ ଦେ, ଥୁଇ ଦେ, ଥୁଇ ଦେ। ଉଠେଇ ଦେ ମାନେ ତୋର ବେକେ ଏକା ପକାମି, ନୁ ଯିବ କେତେ? ରହ, ରହ ରେ ପୁଅ, ତତେ ଘାଏ ଦେଖିଦେମି। ଉଠ ତୋରେ ଘା। ତୁଇ ଚିନ୍ତା ନାଇଁ କର। ତୁଇ ଯିବା ତ। ମୋର୍ନୁ ତତେ କିହେ ଅଲଗା କରି ନାଇଁ ପାରେ।